ଆମର୍ ବରଗଡ଼ନୁ କିଛି ଦିନ ଭିତରେ ହେବାର୍କେ ଯାଉଛେ ୱାର୍ଲଡ ଫେମସ୍ ଧନୁଯାତ୍ରା। ହେଥିର୍ ଲାଗି କେନ୍ କେନ୍ ଜାଗାନୁ କାଁ କାଣା କାର୍ଯ୍ୟକ୍ରମ ହେବା ଯେ, ଚାଲୁନ୍ ଇ ଭିଡିଓ ମାଧ୍ୟମରେ ଦେଖମା। ଇଟା ହଉଛେ ଆମର୍ ବରଗଡ଼ର ନିଶାମଣି ପଡ଼ିଆ, ଯେନୁ ହେସି ମହାରାଜ କଂସଙ୍କର ରଙ୍ଗମହଲ। ଇଟା ଧନୁଯାତ୍ରାର 2 ନମ୍ବର ଦିନ ହିଁ ଇନାଗୁରେସନ ହେବା। ଆଉ ଇଟା ଏଥର ରାଜସ୍ଥାନର ଗୁଟେ ମ୍ୟୁଜିୟମ ଆକାରେ ହେଇଛେ ବୋଲି କହୁଛନ୍। ଇନୁ ଆକ୍ଚୁଆଲି ବହୁତ ସ୍ପେସ୍ ଅଛେ। ଲାଷ୍ଟ 4 ଦିନ କେ ଇଟା ରାଜଦରବାର କୁହାଯାଏସି। ବରଗଡ଼ ଡେଲି ମାର୍କେଟ ଭିତରେ ଭିତରେ ଢୁକବ କି ଦେଖ, ଇଟା ବନା ହଉଛେ ରାଜଦରବାରର ଗେଟ୍। ଆଉ ଗୁଟେ ଫାଲ ହେଥିର୍ ଲାଗି ରାସ୍ତାଟା ବ୍ଲକ କରା ହେଇଥିଲା। ଭିତରକେ ଢୁକଲି କି ଦେଖଲି, ଇନୁ ଦେଖୁନ୍ ରାଜଦରବାର ଅଧା ବନିକରି ପୁରା ରେଡି ହେଇଗଲାନ। 3 ତାରିଖ ନୁ ଇଟା ମୂଲ ହେବା, ହେଥିର୍ ଲାଗି ଜୋରସୋର କାମ ଚାଲିଛେ। ଇନୁ ଆପଣ ମାନେ ମହାରାଜ କଂସଙ୍କର ରାଜସଭା ଦେଖି ପାରବେ। ଜର୍ଜ ହାଇସ୍କୁଲ ଫିଲ୍ଡ ନୁ ବସିଛେ ବିରାଟ ମୀନା ବଜାର। ଇନକେ ଆସିକରି ଆପଣ ମାନେ ଭରପୁର ସପିଂ କରି ପାରବେ। ଆଉ ତାର ସାଙ୍ଗେ ସାଙ୍ଗେ ଆପଣଙ୍କର ସାଙ୍ଗ ସାଥୀ ମାନଙ୍କର ସାଙ୍ଗେ ଆସିକରି ରେହେଁଟି ଫେଁଟି ବସିକରି ପୁରା ଫୁଲ ଏନ୍ଜୟ କରି ପାରବେ। ବରଗଡ଼ର ମନା ବନ୍ଧେ ହେବାର୍କେ ଯାଏସି ନାପକେଲି, ଯେନୁ କି ଶ୍ରୀକୃଷ୍ଣ ମହାପ୍ରଭୁ ରାଧାରାଣୀ ସାଙ୍ଗେ ବସିକରି ନୌକାରେ ଯାତ୍ରା କରସନ୍, ଯେନ୍ତା ଦୃଶ୍ୟ ଦେଖବାର୍ ଲାଗି ହଜାର ହଜାର ଲୋକ୍ ଇନକେ ଆଏସନ୍। ଅଲିପଡ଼ା ଭିତରେ ଆମର ଯୁଡ଼େ ସାଂସ୍କୃତିକ କାର୍ଯ୍ୟକ୍ରମ ଧନୁଯାତ୍ରା ଲାଗି ଆୟୋଜିତ ହେସି। ଇଟା ଦେଖୁଛନ୍ ସମଲେଶ୍ୱରୀ ମନ୍ଦିର ଯିବା ରାସ୍ତା, ଆର୍ ଇ ଯେନ୍ ଛୋଟିଆ ଷ୍ଟେଜ ବାଗି ଦେଖୁଛନ୍, ଇନୁ ହେସି ଦେବକୀ ବାସୁଦେବଙ୍କ ବିବାହ। ଆଉ ସମଲେଶ୍ୱରୀ ମଣ୍ଡପ ନୁ ହେସି ମହାରାଜ କଂସଙ୍କର କାରାଗାର, ଯେନୁ କି ଶ୍ରୀକୃଷ୍ଣ ମହାପ୍ରଭୁଙ୍କର ଜନ୍ମ ହେସି, ଆଉ ତାର ଆର ଦିନ ହେସି ବିଜୁଳି କନ୍ୟା କାର୍ଯ୍ୟକ୍ରମ। ଯେନ୍ ବ୍ରିଜଟା ଦେଖୁଛନ୍, ଆମର ବରଗଡ଼ ମଥୁରା ନୁ ଅମାପାଲି ଗୋପପୁରକେ କନେକ୍ଟ କରସି ଇ ବ୍ରିଜଟା। ଇତାର ତଲେ ବସସି ପଲ୍ଲୀଶ୍ରୀ ମେଲା। ହେଥିର୍ ଲାଗି ଦେଖୁନ୍, ଇନୁ ବି ରେହେଁଟି ଫେହେଁଟି ମାନେ ଆସିଛେ ଟିକେ ବାଗି। ଇନୁ ବସସି ଭିତରେ ଷ୍ଟଲ ମାନେ। ଇ ବ୍ରିଜ ତଲେ ଦେଖ ଅଛେ ଆମର ବରଗଡ଼ର ଜିରା ନଏ, ଯେନ୍ଟା କି ଆମର ବରଗଡ଼ ଧନୁଯାତ୍ରାରେ ହେଇଯାଏସି ଯମୁନା ନଏ। ଜିରା ନଦୀର ଆର ଫାଲେ ହେସି ଇ ପଡ଼ିଆନୁ, ଯେନ୍ଟା କି ଗୋପପୁର କହୁଛନ୍, ଗୋପପୁର ଏରିଆ ଏଟା ପଲେଇ ଆସଲାନ। ଇ ଜାଗାନୁ ହେସି ଦେଖ, ଯେନ୍ କୁଆଁ ବାଗି ଅଛେ, ବସ୍ତ୍ରହରଣ। ସେ ଉପରକେ ଯାଇକରି କୃଷ୍ଣ ମହାପ୍ରଭୁ ବୈଦ ଦେସନ୍, ଆଉ ତାଙ୍କର ଗୋପୀ ମାନେ ଯେନ୍ ଗାଧୁସନ୍ ରାଧାରାଣୀ ସାଙ୍ଗେ, ତାଙ୍କର ବସ୍ତ୍ର ହରଣ କରସନ୍। ଯେନ୍ କାର୍ଯ୍ୟକ୍ରମଟା ଦେଖବାର୍ ଲାଗି ବହୁତ ବଢିଆ ଲାଗ୍ସି। ଏଇଟା ହଉଛେ ନନ୍ଦ ଦରବାର। ଇ ଯମୁନା ନଏଦ୍ ବାଟୁ ଯେତେବେଲେ ଭଗବାନ ଶ୍ରୀକୃଷ୍ଣ ଜନ୍ମ ହେସନ୍, ବାସୁଦେବ ତାଙ୍କୁ ଧରିକରି ରାତାରାତି ମଥୁରା ବାଟୁ ଗୋପପୁରକେ ଏଣ୍ଟ୍ରି କରସନ୍, ଯେନ୍ଟା କି ଇହାନି ରାସ୍ତା ବନା ହଉଛେ, ଆପଣମାନେ ଦେଖିପାରୁଛନ୍। ପଡ଼ିଆ ବାଟୁ ସେ ଗାଁକେ ଏଣ୍ଟ୍ରି କରବେ କି ଇନୁ ଦେଖୁନ୍ ବଢିଆ ମଠଟେ ଅଛେ, ଇନୁ ହେସି ଜାମାଲାର୍ଜୁନ ଭଞ୍ଜନ ବୋଲି ବଢିଆ କାର୍ଯ୍ୟକ୍ରମ। ଆଉ ତାର ପାଖେ ଅଛେ ଭାଇ ଗୁଟେ ବଢିଆ ପୋଖରୀଟେ, ଯେନୁ ହେସି କାଲିଆ ଦଳନ କାର୍ଯ୍ୟକ୍ରମ। ଇଟା ଦେଖୁଛନ୍ ବଢେଟେ ପୋଖରୀ ଏ, ଆଉ ସାଇଡ ସାଇଡ ବାଟୁ କେନ୍ତା ଚାତର କରା ହଉଛେ। ବହୁତ ଲୋକ୍ ଇନୁ ଜମା ହେଇଯିବେ। ଅମାପାଲି ଛକେ ଛକେ ଯେତେବେଲେ ଅକ୍ରୁର ମହାରାଜ ଶ୍ରୀକୃଷ୍ଣ ମହାପ୍ରଭୁଙ୍କୁ ନେଇ ଆସିଥିସନ୍, ସେତେବେଲେ ଇନୁ ଗୋପପୁରବାସୀ ଶ୍ରୀକୃଷ୍ଣଙ୍କୁ ଭାବପୂର୍ଣ୍ଣ ବିଦାୟ ଦେସନ୍, ଯେନ୍ଟା କି ଆପଣମାନେ ଦେଖିବେ ବେଲେ ଆପଣଙ୍କର ଆଖିନୁ ବି ପାଏନ୍ ଆସି ଆସବା। ଅମାପାଲି ଗାଁ ଭିତରର ଇ ଜାଗାନୁ ଭଗବାନ ଶ୍ରୀକୃଷ୍ଣ ବହୁତଟେ ଅସୁର ମାନଙ୍କର ସଂହାର କରସନ୍। ଆଶା କରୁଛେଁ ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ବେଲେ ୟୁଟ୍ୟୁବ୍ ନିକେ ଯାଇକରି ସମ୍ବଲପୁରିଆ କାହ୍ନା ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ବରଗଡ଼ ଧନୁଯାତ୍ରାକେ ଫୁଲ୍ଲି ଏନ୍ଜୟ କରୁନ୍। କଂସ ମହାରାଜ କି ଜୟ।